ଜୟ ମା ସମଲେଇ। ଜୟ ମା। ଜୟ କୋଶଲ, ଜୟ କୋଶଲ, ଜୟ କୋଶଲ। ସବକୁ ଜୁହାର। ମୋର୍ ନାଁ ରୋହିତ ସୁନା। ଆମେ ଆଜି ରାଉରକେଲାର ଯେତେ ବି ସମ୍ବଲପୁରିଆ ଛୁଆମାନେ, ନିଜର ମା ମାଟିକେ ଭଲ୍ ପାଉଥିବାର ଛୁଆମାନେ, କୋଶଲ କ୍ରାନ୍ତିମାନେ ଏକ ହେଇଛୁଁ। କାଜେ କି ଗତ 25-30 ବରଷ ହେଲାନ, ଆପଣମାନେ ଜାନିଥିବେ, ଝାରସୁଗୁଡ଼ାରୁ ନେଇକରି କଳାହାଣ୍ଡି ତକ୍ ବିଭିନ୍ନ ବିଭିନ୍ନ ସଂଗଠନ ମିଶିକରି କୋଶଲ ଆନ୍ଦୋଳନ କରିଛନ୍, ଆମର୍ ଷ୍ଟେଟ୍ ଲାଗି, ମା ମାଟିର୍ ଲାଗି ଲଢ଼ିଛନ୍। ଲେକିନ୍ ପହେଲା ଥର ଲାଗି ସୁନ୍ଦରଗଡ଼ ଡିଷ୍ଟ୍ରିକ୍ଟରୁ ଆମେ ବାହାରିଛୁଁ। ଆମେ କୋଶଲ ସେନା ଗଠନ କରୁଛୁଁ, କାଏଁଥିର୍ ଲାଗି ଆମର୍ ମାକେ ମୁକଲାବାର ଅଛେ। ଏତ୍କି ବରଷ ହେଲାନ, ଆଏଜ୍ ତକ୍ 25 ବରଷ, 30 ବରଷ ହେଲାନ ଆନ୍ଦୋଳନ ହେଇ ଆସୁଛେ, ଲେକିନ୍ ରାଉରକେଲାରେ ହେ ପ୍ରଭାବଟା ନାଇଁ ପଡ଼ିଥାଇ କେବେ। ଲେକିନ୍ ପହେଲା ଥର ଯେନ୍ 25-30 ବରଷ ତକ୍ ଯେତ୍କି ପ୍ରଭାବ ନାଇଁ ପଡ଼ିଥାଇ, ହେଟା ଏକା ସାଙ୍ଗେ ଆମେ ମିଶେଇ କରି ପ୍ରଭାବ ପକାମୁ ଆଉ ବହୁତ ଏଗ୍ରେସିଭ୍ ହେବା ଇ ଆନ୍ଦୋଳନ। ନିଜର ଭାଷା, ନିଜର କଲଚର, ନିଜର ଟ୍ରାଡିସନ୍କେ ନେଇକରି ସବକେ ଅଲଗା ଅଲଗା ଷ୍ଟେଟ୍ ମିଲଲା। ପଞ୍ଜାବୀ ମାନକେ ପଞ୍ଜାବ ମିଲଲା, ବେଙ୍ଗଲୀ ମାନକେ ୱେଷ୍ଟ ବେଙ୍ଗଲ ମିଲଲା, ତ ସମ୍ବଲପୁରିଆ ମାନକେ କୋଶଲ ଷ୍ଟେଟ୍ କାଜେ ନାଇଁ ମିଲଲା ଜାନିଛନ୍? ଶୁନୁନ୍, ଆଜିକେ ଗତ 90 ବରଷ ଆଘୁ ଯେତେବେଲେ ଦକ୍ଷିଣ କୋଶଲର ସମ୍ବଲପୁରିଆ ଲୋକମାନେ ନିଜର ଜୀବନ ଯାପନ ଲାଗି ଖାଲି ଜିଉଁଥିଲେ, ହେ ଟାଇମ୍ରେ ଓଡ଼ିଆମାନେ ଆମର ଏଗ୍ରିକଲଚର, ମିନେରାଲ୍ସ, ହୀରାକୁଦ ଡ୍ୟାମ୍ ଆଉ କୋଲ୍ସ ମାଇନ୍କେ ଦେଖିକରି ଆମକେ ତାକର୍ ନେ ବନ୍ଧା ପକାଲେ। କାଏଁଥିର୍ ଲାଗି ବୋଲି ତାକର୍ ନେ କିଛି ନେଇନ, ଆମକେ ସେମାନେ ନେଇକରି ଯିବେ ବୋଲେ ଚଲବେ, ନାଇହେଲେ ତାକର୍ ନେ ରେଭିନ୍ୟୁ କିଛି ନେଇନ। ଓଡ଼ିଶାର ରେଭିନ୍ୟୁ 70% ପଶ୍ଚିମ ଓଡ଼ିଶାରୁ ଆଏସି, ଆର୍ 30% ଯେନ୍ତି ଏମାନେ ଚଲି ବି ନି ପାରନ୍। ହେଥିର୍ ଲାଗି ଦକ୍ଷିଣ କୋଶଲର ସମ୍ବଲପୁରିଆ ମାନକୁ ଅଧାକୁ ତ ଛତିଶଗଡ଼ରେ ମିଶେଇ ଦିଆଗଲା, ଆର୍ ଅଧାକେ 1936ରେ ଓଡ଼ିଶାରେ ମିଶେଇ ଦିଆଗଲା। ହେଥିର୍ ଲାଗି ଆମର ଭାଷା ଡୁବିଗଲା, ଆମର ନିଜର କୋଶଲ ଷ୍ଟେଟ୍ ନାଇଁ ମିଲଲା। ଆଉ ହେ ଟାଇମ୍ରେ ଜଣେ ଥିଲେ ବୀରେନ୍ଦ୍ର ସାଏ, ସେ ଫିଲ୍ଡରେ ଆସିକି ଫିଜିକାଲି ଲଢ଼ୁଥିଲେ, ଲେକିନ୍ ଆମର କୋଶଲ ଷ୍ଟେଟ୍ ଲାଗି ଜଣେ ଏନ୍ତା ଲୋକ୍ ଦରକାର ଥିଲା ଯେ କଲମରୁ ଲଢ଼ୁଥିବା। ଆଉ ହେତେବେଲେ ଗୁଟେ ବି ହେନ୍ତା ବ୍ୟକ୍ତି ନାଇଁ ଥିଲେ ଆମର ଷ୍ଟେଟ୍ ଲାଗି ଲଢ଼ବାର୍ ଲାଗି। ଗତ 87 ବରଷ ହେଲାନ ଆମକେ ଠକି କରି ଆସୁଛନ୍। ଇନର ଯେତେ ବି ଆମର ପଇସା, ଆମର କୋଲ୍ ମାଇନ୍, ସବୁ ପଇସା ଯାଇକରି କାଣା ହଉଛେ? ଆମର ଇନ ଏଗ୍ରିକଲଚର, ହୀରାକୁଦ ଡ୍ୟାମ୍ରୁ ନେଇକରି ଯେତେ ବି କୋଲ୍ ମାଇନ୍ସ ଆଉ ଯେତେ ବି ଆମର ଇନ ସର୍ଭିସର ପଇସା, ମାନେ ଯେନ୍ ରେଭିନ୍ୟୁ ହଉଛେ, ପୁରୀ, କଟକ ଆଡ଼େ ଯାଇକରି ଏଟା ସୁନାର ସହର ବନୁଛେ। ଆଉ ଆମର ଇନର ଲୋକ୍ ଯାଉଛନ୍ କେନକେ? ଦାଦନ ଖଟି। ମାନେ ଆମର ଆଲମାରି, ଲେକିନ୍ ଚାବି ଅଲଗା ଲୋକର ପାଖେ। ଆମେ ଖଟି କରି ପଇସା ରଖମୁ, ଲେକିନ୍ ଖାଇବା ଅଲଗା ଲୋକ୍। ଇଟା କେତେ ଦୂର ତକ୍ ଯୁକ୍ତିଯୁକ୍ତ ଆଏ? ତମେ ଭାବୁନ୍, ସମ୍ବଲପୁରିଆ ରକତ ଯଦି ତମର ଦିହିତି ଅଛେ, ଗୁଆର ଗୁଟେ ବୋଲି ଛୁଆ ବୋଲେ ତମେ ମା ମାଟିର୍ ଲାଗି ଲଢ଼, ବାହାର। ମୁଇଁ ଖାଲି ରାଉରକେଲାର ସମ୍ବଲପୁରିଆ ମାନକେ ନାଇଁ କହବାର୍, ମୁଇଁ ସବୁ 10-11ଟା ଡିଷ୍ଟ୍ରିକ୍ଟ ଆମର ପଶ୍ଚିମାଞ୍ଚଳର ଯେତେ ସମ୍ବଲପୁରିଆ ଅଛନ୍, ସବକେ କହୁଛେଁ। କୋଶଲ ସେନା ଖାଲି ଦୁଇ ଚାର୍ ଜଣ କି 8-10 ଜଣର ନାଇଁ ସେ, କୋଶଲ ସେନା 2 କୋଟି ସମ୍ବଲପୁରିଆ ଲୋକର ଆଏ। ବଞ୍ଚଲା ରୁଟି ଶୁନିଛ? ବଞ୍ଚଲା ରୁଟି, ସେ ଅଟାକେ ଆମେ ଆନିକରି ଦଉଛୁଁ, ଆଉ ସେଥି ସେମାନେ ରୁଟି ବନେଇକରି ଖାଉଛନ୍, ଆଉ ଯେନ୍ ବଞ୍ଚୁଛେ ହେଟା ଆମକେ ଦଉଛନ୍। ଲେକିନ୍ ଆମର ସମ୍ବଲପୁରିଆ ମାନେ ବୁଝି ନି ପାରବାର୍, ହେତ୍କି ଦିନ ତକ୍ ଭକୁଆ ବନୁଥିଲେ। ଲେକିନ୍ ଏବେ ବାଘ ଛୁଆ ମାନେ ଚେତି ଯାଇଛନ୍। ମୁଇଁ ପହେଲା ଆମର୍ ଲୋକକେ କିଛି କହେବାର୍ ଚାହେମି, ତାପରେ ଯିମା କଟକିଆ ମାନକର୍ ଆଡ଼େ। ଏ ସମ୍ବଲପୁରିଆ ବାବୁ, ହଏ ବୋ ସମ୍ବଲପୁରିଆ ବାବୁ, ନିଜର ମାକେ ଯେନ୍ ମାନେ ବନ୍ଧା ପକେଇଛନ୍, ହେତାକେ ମୁକଲାବୁ। ସବୁ ଡିଷ୍ଟ୍ରିକ୍ଟରେ ଗଠନ ଅଛେ କୋଶଲ ସେନା, ସାମିଲ ହେବୁ। ତୋର୍ ଭିତରେ ଯେନ୍ ନିଜର ମା ଲାଗି ଦର୍ଦ ଅଛେ, ହେଥିର୍ ଲାଗି ଲଢ଼ବୁ। ଆଏଜ୍ ରାଉରକେଲାର 10ଟା ସମ୍ବଲପୁରିଆ ଏକ ହେଇଛନ୍, କାଏଲ୍ 10,000 ଜଣ ଏକ ହେବେ। ଆଏଜ୍ ରାଉରକେଲାର 10ଟା ବାଘ ଛୁଆ ମାନେ ସାଙ୍ଗେ ଅଛନ୍, କାଏଲ୍ 10,000ଟା ବାଘ ଛୁଆ ସାଙ୍ଗେ ଥିବେ। ସମୟ ଆସିଗଲାନ, ଆମେ ଗୁଟେ ବାପର ଛୁଆ ଆଉ ବୋଲି ଦେଖାବାର ଅଛେ। ଗୁଟେ ସମ୍ବଲପୁରିଆ ବାଘ ଛୁଆ ମୁକଲାବାର ଲାଗି ନିଜର ମାକେ। ସାମିଲ ହ ଇ ଲଢ଼େଇଥି, କାଏଲ୍ ପାଏବୁ ତୋର୍ ମାକେ। ପାଖେ ଥିଲେ ତୋର୍ ମା ତତେ କେହେନି ଜିନିଷ୍ର କମି ହେବାର୍ ନାଇଁ ଦିଏ, ଇ କଥାକେ ସର୍ ରଖ ସମ୍ବଲପୁରିଆ। ଆମର୍ ଘରେ ଯେନ୍ ମାନେ ତାଲା ମାରି ନିଜର୍ ପାଖେ ଚାବି ରଖିଛନ୍, ଆମର୍ ଘରେ ସେମାନେ ତାଲା ମାରି ନିଜର୍ ପାଖେ ଚାବି ରଖିଛନ୍, ଛଡ଼େଇ ଆନ୍ ସେ ଚାବିକେ, ଦେଖବୁ ପାଏବୁ ନିଜର୍ କେତନି କେତେ ସମ୍ପତ୍ତି ବୃତ୍ତି ଅଛେ। ଆଉ ଆଶା ନେଇ କର୍ ଫାଲେ ରୁଟି, ଆମେ ନିଜେ ରାନ୍ଧିକରି ଖାଏମା ସବୁ ଭାଇ ବୁହେନ୍ ମିଶି। ଏବେ ଟିକେ ଫିଲ୍ମ ଇଣ୍ଡଷ୍ଟ୍ରିରେ ଆସ୍ମା। ପହେଲା କଥାଟ, ଆମେ 10ଟା ଡିଷ୍ଟ୍ରିକ୍ଟର ସମ୍ବଲପୁରିଆ ମାନେ କେବେ ଓଡ଼ିଆ ଫିଲ୍ମ ନାଇଁ ଦେଖସୁଁ, ଆର୍ କେବେ ଦେଖୁ ବି ନାଇଁ। ଆଉ ଫିଲ୍ମକେ ହଲ୍ରୁ ଉଠେଇ ଦେବାର୍ ନେଇ ଲଗାବାର୍, ପୋଷ୍ଟର ଫାଡ଼ବାର୍, ବିରୋଧ କରବାର୍ କମନ୍ କଥା ହେ। ଇଟା ପହିଲାନୁ ଦେଖାଯିବାର୍ କଥା ଆମର୍ ଅଞ୍ଚଳରେ। ଆମେ ଏବେ ଇଟା କମ୍ପ୍ଲେନ୍ ନାଇଁ କରୁ କି ଆମର୍ ଭାଷାକେ ଖରାପ କହୁଛ, ଆମର୍ କଲଚର୍‌କେ କହବ କି, କାଜେ କି ତମେ ଜାନି ନାଇଁ ଆମର୍ ଭାଷା କଲଚର୍‌ର ମହତ୍ୱ, ଆମର୍ ଭାଷାର ଇତିହାସ ତମେ ଜାନି ନାଇଁ। ଜଲସ ଆମର୍ ଭାଷା କଲଚର୍‌କେ, କାଜେ କି ଆମର୍ ଭାଷା ଦେଶ ବିଦେଶେ ଯାଇକରି ନାଁ କରସି। ତମର୍ କେନ୍ ଗାନା ଗୁଟେ ଚାଲିଛେ, ହେଥିର୍ଲାଗି ଜଲସ ବୋଲି ଅପମାନ କରସ। ଠିକ୍ ଅଛେ, ହାତେ ନେଇନ ଆମର୍ ଆଲମାରି ଚାବି, ହେଲେ ବି ଗୁଟେ ଲାଇନ୍‌ଟେ କହୁଛେ, ତମକେ ଭେଦି ଯିବା। ଅଗଣା ଖର୍ଚ୍ଚା, ଅଗଣା ଖର୍ଚ୍ଚା ହସୁଡ଼େଇ ଦେବା ତୋର୍ ଗା। ସମ୍ବଲପୁରିଆ ପିଲା ଆଏଲେ ଖଟ୍ ତୋର୍ ଖସରା। ଭାବୁଛୁ ସମ୍ବଲପୁରୀ ଖାଲି ସମରପୁରର୍ ବଲି, ତାହେଲେ ବେଟା ପହିଲା ତୁଇ କୋଶଲବାରେ ସରପା। ନାଇଁ ବୁଝେ ମୁଇଁ କଟକି ଭାଷୀ, ସମ୍ବଲପୁରୀ ବାରମାସୀ, ଆମର୍ ଭାଷୀ ଆମେ କହେଲେ କଟକି ଭାଷୀ ଲୁକଲା ରେ, ସମ୍ବଲପୁରିଆ ପିଲା ଆଉ, ପିଲା ଆଉ ବଲି କୋଶଲ ମାଏଟ୍‌କେ ମୁକଲା ରେ। ଦେଖ ତ ପୁଅ, ଆମର୍ ଭାଗେ ଆମର୍ ତଣ୍ଟି ମାଏଲା ରେ, ସମ୍ବଲପୁରିଆ ପିଲା ଆଉ ବଲି କୋଶଲ ମାଏଟ୍‌କେ। ଏବେ ଗୁଟେ ସେ ଯେନ୍ ମ୍ୟାଡମ୍ ଯେନ୍ କହିଥିଲେ ମୋର୍ ବୁହେନ୍ ସନଲିସା, ତାକର୍ ସବାଲର ଆନ୍ସର ଦେମି ମୁଇଁ। ପହିଲା କଥା, ସେ ଯେନ୍ କାହବାଟେ ଶୁନିଛନ୍, ନିଜର୍ ଥାଲି ଥି, ଯେନ୍ ଥାଲି ଥି ଖାଏସନ୍, ହେ ଥାଲି ଥି ଛେଦ୍ କରସନ୍, ହେଟା ହେଲେ ସେ ସନଲିସା ମ୍ୟାଡମ୍। ହେ ତାକର୍ ଆମ୍ବାସେଡର ଆଏ ଇ ଜିନିଷ୍‌ର। ଆଉ ଗୁଟେ କଥା, କୋଶଲ ସେନାକେ ଯେନ୍ ତମେ ଅପମାନ କଲ, ତମେ ଯେନ୍ ସନଲିସା କହୁଛ କି କୋଶଲ ସେନା ଏନ୍ତା ସେନ୍ତା, ପହିଲା କଥା ହେଟା କୋଶଲ ସେନାର ଅପମାନ ନିସେ, ହେଟା ପଶ୍ଚିମାଞ୍ଚଳର ଲୋକର, 2 କୋଟି ଲୋକର ଅପମାନ ହେ, ପୁରିଆ ଲୋକର ଅପମାନ ହେ। କୋଶଲ ସେନା ଖାଲି ଦୁଇ ଚାର୍ ଜନକେ ନେଇସେ, କୋଶଲ ସେନା 2 କୋଟି ଲୋକକେ ନେଇ କରି ଆଏ। ଆର୍ ଯେନ୍ କହେଲ ଆଧାର କାର୍ଡ ପଇସା ଥି ଯେନ୍ ଲେଖା ହେଇଛେ ନା, ତମେ ମୋର୍ ସାମନାକେ ଆସ, ମୁଇଁ ହେତାର୍ ଜବାବ ଦେମି। ଯଦି ଦମ୍ ଅଛେ ବୋଇଲେ ଡିବେଟ୍ କର, ସାମନାକେ ଆସିବ, ମୁଇଁ ହେତାର୍ ଜବାବ ଦେମି। କୋଶଲ ସେନା ସମ୍ବଲପୁରିଆ, କୋଶଲ ସେନା ସମ୍ବଲପୁରିଆ ମାନଙ୍କର ଏକତା ଏ। କୋଶଲ ସେନା କେନି ଦୁଇ ଚାର୍ ଜଣ ଲୋକକେ ନେଇକରି ନେଇଛେ, 2 କୋଟି ସମ୍ବଲପୁରିଆ ଲୋକକେ ନେଇକରି। ସମ୍ବିଧାନର ଧାରା 2 ଆଉ 3 ଅନୁସାରେ ଆମର ନିଜର ରାଜ୍ୟ ଗଠନ ଦାବି ଲାଗି ଆମେ ଆନ୍ଦୋଳନକେ ବହୁତ ଆଗକେ ନେମୁ। ଦରକାର ପଡ଼ଲେ ଆନ୍ଦୋଳନ ଆଗକେ ବହୁତ ଏଗ୍ରେସିଭ ହେବା। ସବକୁ ମୋର୍ ଅନୁରୋଧ, ଇଟା ସମୟ ଆଏ, ପାଛୁଆ ତମେ ଯଦି ନିଜର ମା ମାଟିର ଲାଗି ଆଗକେ ଆଏବ, ତାହେଲେ ତମେ ନିଜର ଭାଷାରେ ପଢ଼ବ, ନିଜର ଭାଷାରେ ତମକେ ସବୁ ମିଲବା। ଆରୁ କାହାର ଢିକଲା ରୁଟି ନେଇ ଖାଉଁ, ଆମେ ନିଜର ରାନ୍ଧି କରି ଖାଏମା। ମୋର୍ ସମ୍ବଲପୁରିଆ ବାଘ ଜାଗିଛେ, କାମୁଡ଼ି ଦେଲା କଟକିଆ ମେଢ଼ି, ଉଠ ଆଉ ଝାପକି ଦେ, ବାହାରୁ ଆଉ ସାମିଲ ହ, ସପୋର୍ଟ କର କୋଶଲ ସେନାକେ। ସୁନ୍ଦରଗଡ଼ ଡାକରା। ଡାକ ଦେଲା। ଝାରସୁଗୁଡ଼ା ବି ଡାକ ଦେଲା ନ। ସମ୍ବଲପୁର ଡାକ ଦେଇଛେ। ଗଡ଼ ଡାକରା ଦେଲା। ସୋନପୁର ଡାକ ଦେଲା। ପୁରା ସମ୍ବଲ ଡାକରା ଦେଲା। ନୂଆପଡ଼ା ଡାକରା ଦେଲା। କଳାହାଣ୍ଡି ଡାକ ଦେଇଛେ।